ଇଦିନି ଯିବ, ଜଙ୍ଗଲ ଭିତରକେ ପଲେଇ ଯିବ। ଇଟା ଲାଲ ପଥରର ରାସ୍ତା ଦେଖି ପାରୁଥିବ। ଦେଖି ପାରୁଥିବ, ଏନ ବୋଟିଂର ବି ସୁବିଧା ଥିଲା। ଏଟା ନିଜେ ହିଁ ବୋଟିଂ କରିପାରବ, ନିଜେ କେନ୍ଦେଇ ପାରବ ସବୁ। ଏଟା ଇ ଜାଗା ହେ ମୁଡୁ ଏଦି ଯେତେ ଦୂର ଯାଇ ପାରବ, ସେନୁ ରସି ଟଣା ହେଇଥିଲା ତ। ନି ଦେଖ, ତାମାନେ କହେବେ। ତ ଲାଲ ପଥର ତ ଜାନିଥିବ, ବହୁତ ପିକନିକ୍। कैसे कैसे लोग रहते हैं यार यहाँ पर। कैसे कैसे लोग रहते हैं यार यहाँ पर। ଏବେ ଟିକେ ଜାଗା ଥି ଅଛେ, କେତେ କଣ ଦେଖେ ବୋଇଲେ। ମାନେ ଟିକେ ଜାଗା ଥି ଅଛେ, 5-6 ଫୁଟ ପାଏନ୍ ଅଛେ। ଫାଇନାଲି ଇଟା ଗାଧି ବୁଡ଼ି କରି ଖାନା ନିକେ ପଲେଇ ଆଇଲୁ। ଦେଖି ପାରୁଥିବ, ଏଇଟା ସବୁ ପାକ୍ ହେଇଛେ। ଇଟା ହଉଛେ ମାଂସ, ଇଟା ହଉଛେ ପନିର। ଦେଖି ପାରୁଥିବ, ମୁହେଁ ଭରି ବସଲେ। ମୁଇଁ ତମକୁ ଏଇଟା ଦେଖଉଥିଲି, ମୁହେଁ ଭରି ବସଲେନ। ଆଉ ଭଞ୍ଜା କେନ୍ତା ଲାଗୁଛେ ଖାଇକିନା? କହ, କହ। ସିଙ୍ଗନ ବାହାରି ଟିକେ ଟିକେ, କହି ନି ପାରବାର୍। ନାଇଁ, କହ, କହ ଜଲଦି। ଖାଉଛ, କହି ନି ପାରବାର୍ ତୁମେ। ତ ଆଗଦି ଚାଲ ଦେଖମା, ତୁମେ ତ କିଛି ନି କହେବାର୍। ଆଗଦି ଏଖେନ୍ ଆମେ ଫେର୍ ପଚରାମା, ଆଉ ତୁମେ ଭଞ୍ଜା କେନ୍ତା ଲାଗୁଛେ ତୁମକୁ? ଖାଇଲ ଯେ କେନ୍ତା ଲାଗୁଛେ? ଏତେ ଏ ଲାଲ ପଥରକେ ପିକନିକ୍ କରି ଆଇଛ ଯେ କେନ୍ତା ଲାଗୁଛେ ତୁମକୁ? ଭଲ୍ ଲାଗୁଛେ ବୋଇଲେ କେନ୍ତା ଭଲ୍ ଲାଗଲା? ହେନ୍ ଚଟନି କାଁ କରିବୁ? ଟିକେ ଧୁନ୍ଦିଆ ହଉଛେ ହୋ। ଟିକେ ଧୂଆଁ ହଉଛେ। ଏ ଖରା ଇଆଡୁ ହଉଛେ, ଇଆଡୁ ନା ତ କର। ଏନ୍ତା ଫେର୍ ଭଲ୍ ଲାଗ୍ସି। ଇ ବୁରି। ଆଉ ତମକୁ କେନ୍ତା ଲାଗୁଛେ? ଏ ଖରା ଦେଖୁଛେ, ନି ଦେବାର। ଗିଲାସଟା ଖାଲି ଅଛେ କେଜି? ଦେଖା ନି ଦିଆବା। ମାଂସ କିଛି ଅଛି, କେନ୍ତା ତମକୁ ଲାଗୁଛେ? ର। ମାଂସ ଏଇ ଦନା ଦନା ଓଗଲେଇ ଦେଇଛୁ ଯେ କେନ୍ତା ତୋତେ ଲାଗୁଛେ? ଗୁଦାଲ ଜହ ହେଇଗଲା କି ହାଡ଼? ଆଉ ତୁମେ ଏ ଦନା ଗୁଟେ ଖାଲି ରହିଗଲା ଯେ ତୁମରଟା। ବୋଇଲେ ଇଟା ତୁମର ଖଟାଟା ପଡ଼ି ଯାଉଛେ ଯେ ଏଟା ଓଭରଫ୍ଲୋ ହେଇଗଲା କେଁ? ଏଟା ଟେଙ୍ଗରି ଦେଇଛ ଯେ ଦନାନୁ ବାହାରେ ହେଇଯାଇଛି ଯେ। ଓ, ଜହ ହେଇଗଲା ତେ। ଆଉ ତୁମେ ପକଡ଼ି ଜହ ଛାନି ଦେଇଛ, ବାଇଗଣ ବରା ଏଟା ଲଗେ ଲାଗୁଛି। ହଁ ତ, ତୁମେ କାଁଟା ପାକ୍ କରିଛ? ଏଇଟା ଚଟନି। କାଁ ଚଟନି? ଟମାଟର। ଟମାଟର ଚଟନି। ଆଉ ଏଟା ପୁରା ହାର୍ଟ ପିନ୍ଧଲା ଲଗେ ଦିଖୁଛ, ଏଟା କାଣା ରୂପାର କି ହୀରାର କି? नहीं, झूठ बोल रहा है। କି ସୁନାର? ଦେଖ, ଧନିଆ ପଡଲା। ଓ, ଧନିଆ। କିନ ଅଛେ ତୁମର କନିଆ? ଓ, ଦେଖି ଯିମା କେ। ବୋଲେ ଯିନ୍ ମଝାଟା ପିନ୍ଧଛ, ହୀରା କି? ତ ଚାଲ ଦେଖମା, ଇମାନେ ଚଟନି ବନଉଛନ୍। ଆଗଦି ଆମର ଏଖେନ୍ ଖାଇମୁ ଆଉ କାଁ କର୍ମା କହ। ଓଏ! ତ ତୁମେ ମାନେ ବି ଯ, ଆମେ ହେଲେ ବାହାରଲୁ। ଏମାନେ ବାହାରବେ, ଆମେ ଏଖେନ୍ ବାହାରଲୁ।